ହାଏ ଗାଇସ୍, ମୋର୍ ନାଁ ହଉଛେ ଆଲୋକ ଆଉ ମୁଇଁ ଗୁଟେ ମନ୍ଥର ଚ୍ୟାଲେଞ୍ଜ ନେଇଛେଁ, ଯେନେ ରନିଂ କରିକିନା ମୋର୍ ବଡିର କାଣା ଇମ୍ପ୍ରୁଭ ହଉଛେ। ଆଉ ଆଜି ହଉଛେ ଚ୍ୟାଲେଞ୍ଜର 7 ନମ୍ବର ଦିନ। ତ ମୁଇଁ ଗ୍ରାଉଣ୍ଡକେ ବି ପହଞ୍ଚି ଆଇନି ନା, ଆଉ ଇଆଡ଼େ ଇଟା ଦା ମାନେ ବସିଛନ୍, ଯେନେ ଏକ୍ସରସାଇଜ କରୁଛନ୍। ବାବୁଲୁ ଦା ଇଆଡ଼େ ଏକ୍ସରସାଇଜ ଖାଲି କରୁଛେ, ମୁଇଁ ତ ଏକ୍ସରସାଇଜ ନାଇଁ କରବାର୍, ଯେନେ ରନିଂ କରି ସାରଲା ପରେ ଏକ୍ସରସାଇଜ କରେ। ଆଉ ଇଆଡ଼େ ଆମର୍ ଭାଇକେ ଦେଖ, ଯେନେ ରନିଂ କରି ସାରଲେ ଏକ୍ସରସାଇଜ କେଭେ ନି କରେ, ଯେନେ ବସିଦେସି ଇଆଡ଼େ ଆସିକିନା ଲୁଦୁ କି ସବୁଦିନ 10 ରାଉଣ୍ଡ, 12 ରାଉଣ୍ଡ ମାରସି ହୋ, ହେଡେ ମୁଟା ଥାଇକିନା ବି। ଆଉ ବାବୁଲୁ ଦା ଆଜିକା କେନ୍ତା ଷ୍ଟାଇଲରେ ବାଲ୍ କାଟିଛେ ଦେଖୁଛ ତ ହୋ, ପୁରା ଆର୍ମି ମ୍ୟାନ୍। ଆଉ ଆମେ ଫେର୍ ଇଆ ଦୁଇ ରାଉଣ୍ଡ ଚାଲିକିନା ତାରପରେ କରସୁଁ ରନିଂ କରବା ଷ୍ଟାର୍ଟ। ଆଉ ଆଜିକା ଯେନେ ଏଇ କମନ ରାଉଣ୍ଡ ମାରମି, ଯେନେ ଭୀମ ଜୟନ୍ତୀ କେ ଯିବାର ଅଛେ। ତ ଜାନିଛ କି ଆଜି ହଉଛେ 14 ଏପ୍ରିଲ, ଯେନେ କି ବାବା ସାହେବଙ୍କର ଜନ୍ମଦିନ। ତ ସେନକେ ଆଜି ଯିବାର ଅଛେ। ଆଉ ସେନ ବି ଯଦି ନଚାନୁଚି କରମୁ ତ ଗୋଡ଼ ହାତ ଚିଆବା। ତ ସେଥିର୍ଲାଗି ଆଜିକା ମୁଇଁ କମନ ରାଉଣ୍ଡ ମାରମି ଇନ। ଆଉ ପାଞ୍ଚ ରାଉଣ୍ଡ ନ ବି ମାରନି, ଆଉ ଆଜିକା ତ ମତେ ବହୁତ କଧରା ବି ଲାଗୁଛେ। ଆଉ ରନିଂ କରି ସାରଲା ବାଦ ପହେଲା ତ ମୁଇଁ 2 ମିନିଟ୍ ଚାଲସି, ଆଉ ତାରପରେ ଫେର୍ ଇଆ ଏକ୍ସରସାଇଜ କରବାର୍ ଲାଗି ଲାଗି ପଡ଼ସି। ପହେଲା ଏକ୍ସରସାଇଜ ମୁଇଁ କରସି ଜମ୍ପିଂ ଜ୍ୟାକ୍, ଯେନ୍ଟା କି ଦୁଇ ସେଟ୍ ଥିସି 10-10ର, ଆଉ ତାର ବାଦ କରସି ମୁଇଁ ସାଇଡ୍ ଲଗେଜ, ଯେନ୍ଟା କି ଦୁଇ ସେଟ୍ ଥିସି 5-5ର। ତାରପରେ ମୁଇଁ କରସି ଷ୍ଟୋ ସ୍କ୍ୱାଟ୍, ଯେନ୍ଟା କି ଗୁଟେ ସେଟ୍ ଥିସି 15ର, ଆଉ ଲାଷ୍ଟରେ ମୁଇଁ 30ଟା ପୁଷଅପ୍ ମାରିକିନା ମୋର୍ ୱାର୍କଆଉଟ କରିଦେସି ଖତମ।